ହାଇ ସାଙ୍ଗମାନେ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆଉ କେନ୍ତେ ଅଛନ୍ ଆପଣମାନେ? ମୁଇଁ ଭଲ୍ ଅଛେଁ ଆଉ ଆଶା କରୁଛେଁ ଆପଣମାନେ ବି ବହୁତ ଭଲ୍ ଥିବେ। ଆଉ ଦେଖୁନ୍, ଇ ଭିୟୁଟା ଦେଖିକିରି ଆପଣମାନେ ଜାନିପାରୁଥିବେ ନା ଫିଲହାଲ ମୁଇଁ କେନ ଅଛେଁ? କହୁନ୍ ତ, ଗେସ୍ କରୁନ୍, ଗେସ୍ କରୁନ୍, ମୁଇଁ କେନ ଅଛେଁ? ଆପଣମାନେ ଭିଡିଓ ଦେଖବାର ଆଗରୁ ମତେ କମେଣ୍ଟ କରିକି ଲେଖୁନ୍ କି ମୁଇଁ କେନ ଅଛେଁ। ଦେଖୁନ୍, ଆମର ମିର୍ଚା ଗଛ, କେତେ ସାରା ମିର୍ଚା ଗଛ, ପୁରା ବହୁତ ହାଇବ୍ରିଡ୍ ହେ ନା, କାଲି ତୁଲି ପକେଇଛନ୍ ମିର୍ଚା ସବୁ। ବାକି ଗୁଟେ ଗୁଟେ ଗଛ ଅଛେ, ମୁଇଁ ଦେଖଉଛେ କେତେ ସାରା ମିର୍ଚା ଫଲିଛେ। ଦେଖୁନ୍, ଇଟା ତୁଲମା ଆଉ ନା ପୁରା ତାଜା ତାଜା ଇ ରେସିପି ମୁଇଁ ଦେଖଉଛେଁ ଆପଣମାନଙ୍କୁ। ଆଉ ଆପଣମାନେ କିନି ଆମର ବେର୍ ବହୁତ ପସନ୍ଦ କରସନ୍ ନା, ତ ଦେଖୁନ୍, ମୁଇଁ ନି ବନେଇ ବଲସି ଭିଡିଓ, ଫିର୍ ବି କିନି ମନଟା ନି ମାରେ, ମତେ ଭିଉ ଦେଖିକିରି ନା ବହୁତ ମସ୍ତ ଲାଗ୍ସି। ଇଟା ଦେଖୁନ୍, କାଣା କହନ୍ ତ, ସାରୁ। ଆଉ ନା ମୁଇଁ ନି ଆଜି ସାରୁ ଶାଗ୍ ରାନ୍ଧବି, ତ ଇଟା ସାରୁ ପତର୍ ନେମା ଏଛେନ୍, ଠିକ୍ ଅଛେ? ତ ଚାଲୁନ୍, ତାର୍ ଆଗକେ କିନି କାଁ କାଁଟା ତୁଲୁଛେଁ ମୁଇଁ ଆପଣମାନଙ୍କୁ ଦେଖଉଛେଁ। ସାରୁ ଶାଗ୍ ବନାମା। ଇଟା ଦେଖୁନ୍, ଯେନ୍ ପଲ୍ହା ପକେଇଥିଲୁ ନା ମିର୍ଚା ଗଛ୍, ହେଟା ନାହିଁ ଆଏ। ଆଉ ହେଟା କିନି ନି ଜଗେଇ ପାରିଲୁ ବେଲେ ଅଧା ପଲ୍ହା ରହିଗଲା ବେଲେ ହେଥିନ ଫୁଟୁଛେ। ଆଉ ଏଇଟା ଦେଖୁନ୍, କାଣା କହୁନ୍ ତ, ମାଉସ୍ ଗଛ୍। ଏନେ ମୁଇଁ ଆପଣଙ୍କୁ କାଣା ଦେଖାମି ଭାବୁଥିବେ, ଗୋଟେ ଜିନିଷଟେ ଦେଖାମି। କଲେ କଲେ ଥାଉନ୍ ହେଁ। ଏଥି ମୁଇଁ ମା ସକାଲୁ ତୁଲିକି ନେଇଛନ୍, ବାକି ଥିବା ବେଲେ ମୁଇଁ ଦେଖଉଛେଁ। ଦେଖୁନ୍, ଇଟା ବାଉଁଶ ଛତି। ଇନେ ସାପ୍ ବି ବାହାରି ପାରନ୍, କିଛି ଗ୍ୟାରେଣ୍ଟି ନାଇନ। ଏଇଟା ଦେଖୁନ୍, ବାଉଁଶ ଛତିଆ। ଆଉ ବହୁତ ସାରା ବାପା ଜଙ୍ଗଲରୁ ଆନିଛନ୍। ମୁଇଁ କେନ୍ତା ଫୁଟସି ଖାଲି ଆପଣମାନଙ୍କୁ ଦେଖଉଛେଁ, ଦେଖୁନ୍। ଏଇଟା ଦେଖୁନ୍, ଏଇଟା ଛୋଟ ଛୋଟ ହେଇଛେ, ଏଥିରେ ବଡ଼ଟା ହେସି ଏଇଟା। ଏ ଛୋଟ ଛୋଟ ହେଇଛେ, ଆଉ ଛୋଟ ଛୋଟ ହେଇଥିସି ନା, ଏଇଟା ବହୁତ ଟେଷ୍ଟି ଲାଗ୍ସି। ଆଉ ଏଥିରେ ରେସିପି ମୁଇଁ ଆଜି ଆପଣମାନଙ୍କୁ ଦେଖଉଛେଁ, କେନ୍ତା କରି ମୁଇଁ ରାନ୍ଧିବି ଯେ। ତ ଏଇନେ ବହୁତ ସାରା ଦେଖୁନ୍ ଫୁଟିଥିଲା, ଆଉ ବାପା ବି ଆଜି ଜଙ୍ଗଲରୁ ଆନିଛନ୍ ବହୁତ ସାରାଟେ। ତ ସେଥି ମୁଇଁ ଆପଣମାନଙ୍କୁ କିନି ଦେଖୁନ୍ କେନ୍ତା ଫୁଟସି। ଏଇଟା ଦେଖୁନ୍, କେତେ ସାରା ଫୁଟିଛେ। ଏଥିର ରେସିପି ମୁଇଁ ଆଜି ଆପଣମାନଙ୍କୁ ବତାବି, କେନ୍ତି ରାନ୍ଧସନ୍ ଦେଖତେ। ଏତେ ଟେଷ୍ଟି ଲାଗ୍ସି ନା, ସବୁ ଛତି ଖାଇବାର ଭୁଲି ଯିବେ ଆପଣମାନେ, ପୁରା ମସ୍ତ ଲାଗ୍ସି। ତ ଏଇଟା ସବଜି କର୍ମା, ଆଉ ଆଜି ସାରୁ ଶାଗ୍ ରାନ୍ଧମା। ତାଥିର୍ ଲାଗି କିନି କାଣା ନେମା, ମୁଇଁ ଆପଣଙ୍କୁ ଦେଖଉଛେଁ। ସବୁ ନା ଏନେ ନେଚୁରାଲ୍ ଜିନିଷ୍ ମିଲସି, ସେଥିର୍ଲାଗି ମତେ ବହୁତ ଭଲ୍ ଲାଗ୍ସି। ତ ଆପଣମାନେ ଦେଖୁନ୍ ତ ଭିଉ କେନ୍ତା ଲାଗୁଛେ, ଭଲ୍ ଲାଗୁଛେ ନା? ଗାଁ ଗହଲିର ବହୁତ ବଢ଼ିଆ ଭିଉ ଥିସି ଆଉ ବହୁତ ବଢ଼ିଆ ଲାଗ୍ସି। ତ ଦେଖୁନ୍, ଇନେ କେନ୍ ଡୁଣକା ଅଛି କମି, ଏଇଠି ଜହ୍ନି ଦେଖୁନ୍, ମିଟୁ ମାନେ କେନ୍ତା ଖାଇ ଦଉଛନ୍ ଯେ, ସବୁ ପୁରା ଖାଇ ଦଉଛନ୍। ଆଉ ଇନେ ତ ପୁରା ଆମର ପୁଟଲ୍ ବାରେ କିନି ଇଟା ସବୁ ମିଟୁ ଖାଇ ଖାଇକିନା ପକେଇ ଦଉଛନ୍। ଡୁଣକା ସାହା ସେ ଟିପିଥି ଅଛେ, ଆପଣମାନେ ଦେଖି ନି ପାରନ୍, ପୁରା ବହୁତ ଇନେ ଡୁଣକା ଲାଗିଛେ ବେଲେ ସାରୁ ଶାଗ୍ ଥି ନା ଡୁଣକା ଲଗାଲେ ବହୁତ ଟେଷ୍ଟି ଲାଗ୍ସି। ଦେଖୁନ୍, ଇଟା ପୁରା ଡେର୍ ମାନେ ବହୁତ ସାରା ଲାଗିଛେ। ଆଉ ସେ ଟିପିଥି ଦେଖୁନ୍, ହେଟା ସେ ହେଟା ଫଲିଛେ ଡୁଣକା। ତ ଟିକେ ମୁଇଁ କାଏଁ ଠିକ୍ ଠିକ୍ ନି, ଏବେ ତୁଲବି। ତ ମୁଇଁ ଏକଲା ଅଛେ ବେଲେ ଭିଡିଓ ବନେଇ ନି ପାରେ, ବାକି ତୁଲି ସାରୁଛେ ଆଉ ମୁଇଁ ଦେଖାମି ନା ଆପଣମାନଙ୍କୁ। ଦେଖୁନ୍ ଭିଉ ପୁରା ସାରା ପୁରା ଗ୍ରୀନ୍ ଗ୍ରୀନ୍, କେତେ ପୁଟଲ୍ ଫଲିଛେ। ଦେଖୁନ୍, ହେଟା ଡୁଣକା ଫୁଲ୍, ହେଟା ବହୁତ ସାରା ଡୁଣକା ଫୁଲ୍ ଫୁଟିଛେ। ତ ମୁଇଁ ତୁଲି ପକାସି ନା, ଆଉ ଆପଣମାନଙ୍କୁ ଦେଖାବି। ଦେଖୁନ୍, ଇଟା ଗୁଟେ ଆନଲା, ହେଟା ଡିର୍ କି ଯେନ୍ ଉଲମଉଥିଲି କିନି, ବେଲେ ଏତେ ବୁଢ଼ା ଇଟା ଡୁଣକା ବାହାରଲା ବେଲେ ଫିକିଦେଲି, ଏଟା ଗୁଟେ ବାହାରିଛେ। ଆଉ ଦେଖୁନ୍, ଡୁଣକା ନି ମିଲଲେ ଜହ୍ନି ଦେଇଦେମା। ବାକି ଆସିଛୁ ବେଲେ ଆଜି ପୁରା ତାଜା ତାଜା ଖାନା ବନାମା। ମତେ ତ ପୁରା ତାଜା ବନାଲେ ବହୁତ ଭଲ୍ ଲାଗ୍ସି। ଏତେ ଡେର୍ କି ଘିଚିଲି ଯେ ପୁରା ଥକି ଗଲି ଦେଖୁନ୍ ପୁରା। ବେଲେ ଯାଉଁ, ଆମର୍ ଗଛେ ଜହ୍ନି ଅଛେ, ମୁଇଁ ଜହ୍ନି ଦେଖଉଛେଁ, ଜହ୍ନି ତୁଲମା। ଇଟା ସେମି ଗଛ ଦେଖୁନ୍, ଏତିକି ନୁହେଁ ଫଲେ, ଏଟା ଦଶରା ମାସ ହେଲେ ଷ୍ଟାର୍ଟ ହେଇଥିସି। ଆଉ ଏଟା ଆମର୍ ଅମୃତମଣ୍ଡା ଗଛ, ତେତେଲ୍ ବି ଦେଖୁନ୍ ଏସୁର୍, ଏ ବର୍ଷ କେତେ ଫଲିଛି, ପୁରା ମୁଡ଼ା ମୁଡ଼ା ତେତେଲ୍। ଆମର୍ ଏନେ ତେତେଲ୍ ବହୁତ ହେସି। ଆଉ ଏଟା ମା ଦେଖୁନ୍, ହଁ, ନଲତା ଶାଗ୍, ତାର୍ ଏଟା କିନି ବିହନ୍ ରଖିଛେ ଦେଖୁନ୍। କେତେ ଫଲ୍ ଫଲିଛେ, ଏଟା ବିହନ୍ ରଖବେ, ଆଉ ତାପରେ ଖରା ମାସେ କିନି ହେଟା ଜୁଗାବେ। ଦେଖୁନ୍ ଇନେ, ମୁଇଁ ଏଟା ସାରୁ ଶାଗ୍ ତୁଲି ପକାସି, ଆଉ ଏନେ ଜହ୍ନି ଆଉ ଝୁନଗା ଅଛି। ଦେଖୁନ୍ ଜହ୍ନି, କେତେ ଜହ୍ନି। ଏଟା ବୁଢ଼ା ଦେଖି ଦେଖି ତୁଲମା, ମା ଏକଲା ଅଛନ୍ ବେଲେ ରାନ୍ଧବାର୍ ନି। ଜହ୍ନି, ଏଟା ଦେଖୁନ୍ କେନ୍ତା ବୁଢ଼ଉଛେ ଜହ୍ନି ମାନେ। ପୁରା ବହୁତ ଜିନିଷ୍ ଇନେ ବୁଢ଼େଇ ଯାଉଛେ, ରାନ୍ଧି ନି ପାରବାର୍। ତ ମୁଇଁ ଆସିଛେଁ ବେଲେ ଭାବୁଛେଁ। ନାଇଁ ପାରବାର୍ ନ। ଆଉ ଜଲ୍ଦି ଫେର୍ ରାନ୍ଧବାର୍ ନାଇନ ନ, ଭାଇ ଡ୍ୟୁଟି ଯାଇଛେ ତ, ବେଲେ ଆସ୍ବା ସେ 2-2:30 ବଜେ। ଜଲ୍ଦି ରାନ୍ଧିଦେଲେ ଭାତ୍ ତୁନ୍ ଥଣ୍ଡା ହେଇଯାଏସି, ଭଲ୍ ଲାଗେ। ଆଉ ଏଇଟା ମୁଇଁ ପିଡା ଫଲ୍ ନି ଦିଏ। ଆଉ ଏଇଠି ଡୁଣକା ବହୁତ ସାରା ହେନ ଲାଗିଛେ, ବାକି କିନି କାଣା ହେଇଛେ କି ମା ଆଉ ଗୁଟେ ଡୁଣକା ଆନିଥିଲେ, କେନ୍ ରଖଲେ ଗା? ବୋଧେ ଘରେ ଅଛେ ଡୁଣକା ଆଉ ଗୁଟେ, ଆନିକେ ଲାଗ୍ବା। ସେନେ ବି ଜହ୍ନି ଆଉ ଡୁଣକା ବହୁତ ସାରା ଅଛେ। ପହେଲା ଶାଗ୍କେ କାଟି ଦେସି, ତାପରେ ମୁଇଁ ସେଠିକି କିନି କାଟ୍ମି। ଏଇଟା ଦେଖୁନ୍, ବହୁତ ସାରା ଏଇଟା ସାରୁ ଶାଗ୍ ଅଛେ। ସାରୁ ଶାଗ୍ ତ ଏମିତି ବି କମ୍ ଲାଗ୍ସି ନା, ତ ଏଇଟା କମ୍ ପିଡା ପତର୍ ଅଛେ ବୋଲେ ଏଇଠି କାଟ୍ମି। ଆଉ ମୁଇଁ ଆପଣଙ୍କୁ ନା ଗୁଟେ ନୂଆଟେ ଜିନିଷ୍ ଦେଖାମି। ନୂଆଟେ ବୋଇଲେ ପିତାଲୁକନ୍ଦା। ପରହୁର୍ ବି ମୁଇଁ ତାର୍ ଇଏଟା, କାଁ କହେସନ୍ କି, ରେସିପିଟା ଆଉ ମାନେ ସେ ଭିଡିଓଟା ଛାଡ଼ିଥିଲି ଗଲା ବର୍ଷ। ବାକି ଇ ବର୍ଷ ଫିର୍ ଛାଡ଼ମି। ବାପା ହିଁ କହିଛେ କୁଡ଼ି ଆନବେ। ହେନେ ଆମର୍ ତ ଜଙ୍ଗଲ ପାଖେ ଅଛେ, ମୁଇଁ ପଛେ ବ୍ୟାକ୍ କ୍ୟାମେରା କରି କରି ଦେଖାମି କେତେ ପାଖେ ଜଙ୍ଗଲ ଯେ। ଆଉ ଆମର୍ ହେ ଯେନ୍ ପୁଟଲ୍ ତୁଲି ଯାଇଥିଲା, ସରି, ମୁଇଁ ଆଜି ତ ହେଥିର୍ ଭିଡିଓ ଆପଣଙ୍କୁ ନି ଦେଖେଇ ନା। ତ ଯେନ୍ ଡୁଣକା ତୁଲି ଯାଇଥିଲା ହେତେ ବେଲେ, ହଁ, ହେ ପାଖେ ନ ବହୁତ ସାରା ଡେର୍ ଅଛେ। ହେନ କିନି ବହୁତ ସାରା ପିତାଲୁକନ୍ଦା ହେସି, ଲେକିନ୍ ବାପା ଜଙ୍ଗଲୁ ଆନବେ ହେଲା। ବେଲେ ଜଙ୍ଗଲୁ ଆନବେ ବେଲେ ତ ବାପା କୁଡ଼ି ଯିବେ ନା, ବେଲେ ମୁଇଁ ତ ଦେଖେଇ ନି ପାରେ ସେଥିର୍ ଭିଡିଓଟା, ନେଲେ ସେଥିର୍ କ୍ଲିପ୍ଟା ବି ମୁଇଁ ଆପଣଙ୍କୁ ଦେଖେଇ ଦେଇଥିତି, କେନ୍ତେ ପିତାଲୁକନ୍ଦା। ତ ଆମେ ସବୁ ବର୍ଷ ନା ପିତାଲୁକନ୍ଦାକେ କିନି ପହେଲା ଛାଞ୍ଚି ଦେସୁଁ, ତାପରେ କାଟ୍ସୁଁ, ତାପରେ ଧୁଇସୁଁ, ତାପରେ ସିଝାସୁଁ। ଲେକିନ୍ ଏସୁର୍ ନା ମୁଇଁ ଇଶକ ମୁଣ୍ଡା ଭାଇର ଭିଡିଓ ମାନେ ଯେନ୍ମାନେ ଦେଖିଥିବେ ତ ଜାନିଥିବେ, ସେମାନେ ନା ମୁଇଁ ଗୁଟେ ନୂଆ ତରିକା ତାକର୍ନ ଶିଖ୍ଲି, ଯେନ୍ଟାକି କିନି ସିଝେଇକିରି ସେମାନେ ଉଚେଲାଲେ ଆଉ କାଟ୍ଲେ। ଆପଣମାନେ କେ କେ ସାରୁ ଶାଗ୍ ପିଡା ପତର୍ ରାନ୍ଧସନ୍ କି ନି ବତାବେ, ଆଉ ସେଥି କାଁ କାଁଟା ଦେସନ୍ ଯେ ଆପଣମାନେ ହେଲେ କିନି ଆପଣମାନଙ୍କର ଷ୍ଟାଇଲ୍ରେ ମତେ ହେଲେ ବତାବେ, ମୁଇଁ ହେଲେ ଜାନ୍ମି। ଆଉ ମୋ ଷ୍ଟାଇଲ୍ରେ କେ କେ ମାନେ ରାନ୍ଧସନ୍ ଯେ କିନି ସେଥି କିନି କମେଣ୍ଟ ସିଓର କରିବେ। ଆପଣମାନଙ୍କର କମେଣ୍ଟ ମତେ ବହୁତ ଭଲ୍ ଲାଗ୍ସି। ଆଉ ଏଇଟା ତୁନ୍ ଶାଗ୍କେ କାଟିଦେମି, ପନଖିରେ ଜଲ୍ଦି ସରୁ ସରୁ ହେଇଯାଏସି ତ, ସେଥିର୍ଲାଗି ମୁଇଁ ପନଖିରେ କାଟି ଦଉଛେଁ। ତ ଚାଲୁନ୍ ଫେର୍ ଛତି ଚତରାମା। ଦେଖୁନ୍, ଏଇଟା ପୁଆଲ୍ ଛତି ଏ, ବହୁତ ସାରା ଆଜି ଫୁଟିଥିଲା, କେଜି 2 କେଜି କେତେ ବେଲେ ନା ଏତେ ଖାଇବାର୍କେ ରଖିଛନ୍, ଆଉ ବାକିଟା ବେଚି ଦେଇଛନ୍। ବେଶୀ କେତେ ଖାଇବେ, ଡେଲି ଖାଇଲେ ତ ଭଲ୍ ନାଇଁ ନା, ନିଜର୍ ଘରଟା ଫୁଟୁଛେ ହେଥିଲାଗି। ଆଉ ଏଇଟା ଯେନ୍ ବାଉଁଶ ଗୁତାକେ ଯାଇଥିଲା, ଯେନ୍ ବାଉଁଶ ଛତି ଛୋଟେ ଛୋଟେଟା ନି ଆନିଥିଲା, ମେଟୁକାନି ଲେଖେଟା, ମୂଷାକାନି କହେସନ୍ ତାକେ। ଏଇ ଟିକେ ଦେଖୁନ୍, ଏଇଟା ମୂଷାକାନି କହେସନ୍। କାଇଛେ ମୁଇଁ ଆପଣମାନଙ୍କୁ ଦେଖେଇଦେଲି, ଏଥି ମେସେଜ୍ ଦେଲି ନା। ଏଇଟାକେ ମୂଷାକାନି କହେସନ୍ ଦେଖୁନ୍। ହଁ, ଏଇଟା ମୂଷାକାନି ମେତର୍ ହେଇଛେ। ଆଉ ଏଇଟା ଟିକେ କିନି, ଯେନ୍ ବୁଢ଼ା, ଏଇଟା କିନି ଯେନ୍ତା ଫୁଟିଗଲେ ନା ବୁଢ଼ା ହେଇଯାଏସି, ଛେମର୍ ହେଇଯାଏସି। ବାକି ଏନ୍ତାଟା କିନି ଦେଲେ କିନି ଏଇଟା ପୁରା ବହୁତ କଅଁଲି ଥିସି। ଏଇଟାକେ କିନି ମୁଇଁ ଏଛେନ୍ ବାଛିଦେମି, ଆଉ ତାପରେ ଏଇଟା ମାନେ କାଟିଦେମି ପନଖିରେ। କାଟି ସାରୁଛେଁ, ଆଉ ଆପଣମାନଙ୍କୁ ନା ତାର୍ ରେସିପି, ପୁରା ଫୁଲ୍ ରେସିପି ଦେଖଉଛେଁ। ଆଉ ପୁଆଲ୍ ଛତିର ଫେର୍ ମୁଇଁ ଅଲଗା ଦିନେ ଗୁଟେ ରେସିପି ବନାମି ନା, ତ ଏଇଟାକେ ମୁଇଁ ସଫା କରିଦଉଛେଁ। ଦେଖୁନ୍, ବାଉଁଶ୍ ଛତି ରାନ୍ଧବାର୍ ଲାଗି ମୁଇଁ ମସଲା କାଁ କାଁଟା ରେଡ଼ି କରିଛେଁ ଯେ, ଏଟା ଦେଇଛେଁ ଜିରା, ଶୁଖା ମିର୍ଚା, ପିଆଜ୍, ଲେସୁନ୍ ଆଉ ଅଦା। ଏତେ ହିଁ ମୁଇଁ ପେଷ୍ଟ କରମି। ଦେଖୁନ୍, ଆମେ କଢ଼େଇ ଯେତେବେଲେ ଗରମ୍ ହେଇଗଲା, ତେଲ୍ ଦେଇଦେଲି, ତାପରେ ସୋର୍ଷ ଫୁଟନ୍ ଦେଇଦେଲି। ସୋର୍ଷ ଫୁଟିଗଲା ପରେ ଯେନ୍ ମସଲାକେ ଆମେ ପେଷ୍ଟ କରିଥିଲା, ସେ ମସଲାକେ ଦେଇଦେଲି। ଆଉ ଗୁଟେ କଢ଼େଇରେ କିନି ହେଟା ଝୁନଗା ଭାଜବାର୍ ଲାଗି ବୋଲିକିନି ଦୁହି ସାଇଡ଼୍ ରାନ୍ଧି ଦେସି, ଜଲ୍ଦି ଜଲ୍ଦି ସରିଯିବା ବୋଲି। ତାକେ କିନି ତେଲ୍ ଦେଇକିରି ହେନ୍ତି ସୋର୍ଷ ଫୁଟନ୍ ଦେଇଦେଲି, ତାପରେ ପିଆଜ୍ ଦେଇଦେଲି। ଝୁନଗା ଭଜାରେ ପିଆଜ୍ ଦେଲେ ବହୁତ ଟେଷ୍ଟି ଲାଗ୍ସି। ତ ସେ ପିଆଜ୍କେ ଭାଜି ଦେଲି ରଚେ ଭିତରେ ଦେଖୁନ୍, ଆଉ ତାପରେ କିନି ଝୁନଗାକେ ଦେଇଦେଲି, ଆଉ ଝୁନଗାକେ ପୁରା ସନ୍ତଲି ଦେମି। ଆଉ ଇଆଡ଼େ ଦେଖୁନ୍, ଆମର୍ କିନି ମସଲା କିନି କେତେ ବଢ଼ିଆ ସନ୍ତଲି ଯାଉଛେ। ତାର୍ ପରେ ମୁଇଁ ହଲ୍ଦି ପାଉଡ଼ର ଦେଇଦେଲି, ମିର୍ଚା ପାଉଡ଼ର ଅଛେ ଦେଇଦେଲି, ତାପରେ ଟମାଟର ଗୁଟେ ଦେଲି। ଛତିରେ ଟମାଟର ନି ଦେଲେ ବି ଚଲସି, ବାକି ଟମାଟର ଦେଲେ ରଚେ ଅଲଗା ଟେଷ୍ଟ ଲାଗ୍ସି, ସେଥିର୍ଲାଗି ଗୁଟେ ଦେଇଦେଲି। ଆଉ ଭଲ୍ କରି ତାକେ କଷିଦେମା ଆମେ, ଆଉ 2 ମିନିଟ୍ ଦାବିଦେମା, ଯେନ୍ତାକି ଟମାଟରଟା ସିଝିଯିବା। ତାପରେ ଇନେ ଦେଖୁନ୍, ଆମର୍ ପୁରା ମସଲା ରେଡ଼ି ହେଇଗଲା, ସନ୍ତଲି ଦେଲି ଭଲ୍ କରି। ଆଉ ତାପରେ ଯେନ୍ ଆମେ ଛତି କାଟିଥିନା, ବାଉଁଶ୍ ଛତିକେ ପୁରା ଚୁମେ ଚୁମେ କରି କାଟିବେ, ତ ସେଟାକେ କିନି ମୁଇଁ ଆଡ଼୍ କରିଦେଲି ଇନେ ଦେଖୁନ୍। ଆଉ ମସଲାରେ ଭଲ୍ କରି ମିଶେଇଦେମା। ଆଉ ଏଟା ଯେତେ ସନ୍ତଲି ହେବା, ବେଶୀ ଟାଇମ୍ ସିଝସି। ଯେନ୍ତା ମାଂସ ସିଝବା ନା, ତ ବାଉଁଶ୍ ଛତିଟା ହେନ୍ତା ସିଝସି। ଆଉ ବାକି ଛତି ମାନେ କମ୍ ସିଝିଲେ ବି ସିଝି ଯାଏସି, ବାକି ବାଉଁଶ୍ ଛତିଟା ଟିକେ ଟାଣ୍ ରହେସି, ସେଥିର୍ଲାଗି ଆମେ ମାଂସ କଷଲା ଲେଖେ କଷି ବି ଦେମା ଆଉ ପାନି ଦେଇକରି ତାକେ ଆମେ ସିଝେଇ ବି ପାର୍ମା। ତ ତାପରେ ମସଲାରେ ଯେତେବେଲେ ମିକ୍ସ ହେଇଗଲା, ଏଇନେ ମୁଇଁ ସ୍ୱାଦ ଅନୁସାରେ ନୁନ୍ ଦେଇଦେମି। ଆପଣମାନେ ତ ସବୁବେଲେ ରାନ୍ଧୁଛନ୍, ଅନୁମାନ ଥିସି, ତ ମୁଇଁ ସେଇ ଅନୁମାନିକରେ ମୁଇଁ ଏଇନେ ଦେଇ ଦଉଛେଁ, ଯେନ୍ ହିସାବେ କି ଛତିରେ ନୁନ୍ ଲାଗ୍ବା। ତାପରେ ଆମେ ଏଇନେ କିନି ଭଲ୍ କରି କଷିଦେମା। ଦେଖୁନ୍ ଏଇନେ, ଆଉ ସବୁ ତେଲ୍ ବାହାରି ଗଲାନ, ପୁରା ମସ୍ତ କଷି ହେଇଗଲାନ। ତାପରେ 2 ମିନିଟ୍ ସେଠି ଡାବି ଦେଲି, ଯେନ୍ତା କି ମୁଇଁ କହିଥିଲି ଆପଣଙ୍କୁ ମାଂସ ଲେଖେ କଷିବେ ବୋଲି, ତ ଡାବି ଡାବି ହିଁ କଷିଦେବେ। ଆଉ ବେଶୀ ପାଏନ୍ ଦେଇକିରି ଫୁଟାଲେ କାଣା କି ପାନିଆ ପାନିଆ ଲାଗ୍ସି, ସେଥିର୍ ଲାଗି ବୋଲି। ଆଉ ଦେଖୁନ୍, ଇନେ କିନି ମୁଇଁ ପାଏନ୍ ଆଡ଼୍ କରିଦେଲି। ଏଥି ଜହ୍ନି ଦେଲେ ବି ଭଲ୍ ଆଏସି, ଆଲୁ ଦେଲେ ତ କହି ନି ପାରେ, ବାକି ଜହ୍ନି ଦେଲେ ଭଲ୍ ଆଏସି। ବାକି ମୁଇଁ ଜହ୍ନି ନାଇଁ ଦେବାର୍, କାହିଁ ପୁଆଲ୍ ଛତି ଫେର୍ ସବଜି ବନାମି ନା, ତ ସେଥିର୍ଲାଗି ଇନେ ପାଏନ୍ ଆଡ଼୍ କରିଦେଲି। ଆଉ ଯଦି ବି ଫୁଟିଗଲା ପରେ ଆପଣମାନେ ଚାହେଁବେ ବେଲେ ମିଟ୍ ମସଲା ଟିକେ ଦେଇପାରବେ, ନାଇହେଲେ ବିନା ମିଟ୍ ମସଲାରେ ବି ବହୁତ ଟେଷ୍ଟି ଲାଗ୍ସି। ଏନ୍ତେ ହିଁ ବନାବେ ବାଉଁଶ୍ ଛତିଟା। ଆଉ ଇନେ ଦେଖୁନ୍, ଆମର୍ ଝୁନଗା ଭଜା ହେଇଗଲା ପରେ ତାପରେ ଇନେ ମୁଇଁ ପିଡା ପତର୍ ବସେଇଛେଁ, ଯେନ୍ଟା କି ସାରୁ ପତର୍, ପିଡା ପତର୍ ଆନିଥିଲୁ। ଆଉ ଏଇ ସାଇଡ଼୍ରେ ମୁଇଁ ଚୁଲ୍ହିରେ ଭାତ୍ ବସେଇ ଦେଇଛେଁ, ଆଉ ଜଲ୍ଦି ଜଲ୍ଦି ନା ହିଁ ରାନ୍ଧିଦେମି। ଦେଖୁନ୍, ଆମର୍ ଭାତ୍ ତ ପୁରା ରେଡ଼ି ହେଇଗଲା, ଭଜା, ଶାଗ୍, ପୁଆଲ୍ ଛତି ଆଉ ବାଉଁଶ୍ ଛତି। ବାକି ଏଥିର୍ ରେସିପି ନି ଦେଇ, ଲେମ୍ବୁ, କଞ୍ଚା ମିର୍ଚା, ପିଆଜ ଆଉ ଭାତ୍ ବହୁତ ଟେଷ୍ଟି ଲାଗ୍ଲା। ତ ଆପଣମାନେ ବି ଘରେ ବନଉନ୍ ଆଉ ଖାଉନ୍। ଆଉ ବ୍ଲଗ୍ଟା ଭଲ୍ ଲାଗିଥିଲେ ସେୟାର କରିଦେବେ, ଲାଇକ୍ କରିବେ, କମେଣ୍ଟ କରବାର୍ ନି ଭୁଲବେ, ଆଉ ଯେନ୍ମାନେ ନୂଆ ଅଛନ୍ ସବସ୍କ୍ରାଇବ୍ କରିଦେବେ। ତ ଇ ଭିଡ଼ିଓକେ ମୁଇଁ ଏନେ ହିଁ ଏଣ୍ଡ କରୁଛେଁ, ଫେର୍ ଦେଖା ହେବା ଗୁଟେ ନ୍ୟୁ ଭିଡ଼ିଓ ସାଙ୍ଗେ। ଜୁହାର, ବାଏ ବାଏ।